ଫ୍ରେଣ୍ଡ, ନମସ୍ତେ। ସବ୍ ଭଲରେ ଥିବ ସମସ୍ତେ। ଆଜି ଆମେ ଆଇଛୁ ଇଟା ସିମି ରୁପା ପାଇଁ। ସିମି ବେଲେ କାଣା ଦେଖବାର୍ ଅଛି ବୋଲେ, ଓ ଆମେ ଆଇଛୁ ଇଟା ଦେଖ, ଆମେ ଆଇଛୁ ଏବେ। ତ ଆମେ ସିମି ରୁପା ଲାଗି ଆଇଛୁ, ତ ଆମେ ପୁରା ଫୁଲ୍ ଦେଖୁନ୍ ଭିଡ଼ିଓ ଆର୍ ଜାନ। ତ ଇଟା ଦେଖ, ଜରିରେ ଆମେ ଆଣିଛୁ ସିମି, କ୍ଲୋଜଅପ୍ ସଟ୍ ନିଆଯାଉଛି, ଦେଖ ଏଠି। ଏଟାକେ ଆମେ ରୁପମୁ ବର୍ତ୍ତମାନ। ଆମର୍ ଖେତ୍ ଦେଖୁଛ, ଏଟା ନାଇଁ ରୁପବା ତା ଆମର୍ ଖେତ୍ ପୁରା ପଡ଼ିଆ ପଡ଼ିଛେ। ଆଉ ଆସୁଛନ୍ ଆମର୍ ହିରୋ, ଛତ୍ରୀ ନା ଖୋଲ ବରସାତ ମେ ଏରେ ଭାଇରାଲ ହେଇଯାଇଥିଲେ ସେମାନେ। ଆଉ ମୁହଁକେ ଆଡ଼ି ଦଉଛନ୍। ଇନଷ୍ଟାଗ୍ରାମରେ ତ କୁଇନ୍ ବାଗିର୍ ଦିଖୁଥିଲେ, ବର୍ତ୍ତମାନ ଦେଖୁନ୍ କେନ୍ତା ଦିଖୁଛନ୍। କେ ଲୋକ୍ ରୁପମୁ? ଇ ତରା ତରା କେତେଟା ରୁପି ଦଉଁ। ଆରେ ଏଇ ଭିତରେ ଏଇ ବି। ଇ ତରା ତରା ରୁପବ ବୋଇଲେ କେନ ନା? ନନା। ଇଟା ଇ ଲୋକ୍ ରୁପବା, କେଟା ତ ରୁପବା, ଛେଲ୍ ବୁଲ୍ ହାଟକି ଦେବେ ନା ଡିରକି। ଏ କେନ୍ତି ନା ଲାଗ୍ ଲୋକ୍। ଆଜିକାଲି ଚାଷ୍ ବାସ୍ ନାଇଁ, ଇବାଟ କାଁ କରି ଆସବା ହୋ? ଇବା ଯାଏବେ ହେବା କେ ହୋ। ବେଡ଼ା। ଶୀତ୍ ମାସେ ସିନା ନା ସେମି ଶାଗ୍ ଖାଏବ। ऐसा मत करो मेरी जान। ଶୀତ୍ ମାସେ ସେମି ଶାଗ୍ ଖାଏବ। ଇ ଲୋକ୍ ରୁପବ ବେଲେ ଇଟା ବାଉଣ୍ଡ୍ରି ଅଛେ କେ? ବାଉଣ୍ଡ୍ରି, ବିନା ବାଉଣ୍ଡ୍ରିରେ ହାଟକି ଦେବେ କିଏ ବୁଇ। ନିର୍ବୁଦ୍ଧିଆ। पीछे देखो, पीछे। ତ ଫ୍ରେଣ୍ଡ, ଇଟା ଦେଖି ପାରୁଥିବେ, ଡାଙ୍ଗ ଗୋଟେ ଧରିଛେଁ। ଇଟା ସିମି, ଇଟା ହଉଛେ ଡାଙ୍ଗ। ଇଟା ଇଏ ଆମେ କଣା କରି କରି, ଏନ୍ତି କରି କଣା। ଯେ ହେ ଗଛ୍ ଛାଇ ନାଇଁ ଦଉଛ ଯେ, ହେ ଗଛ୍ ଛାଇ ନାଇଁ, ଏଟା କେନ୍ତା ହେବା? ଆରେ ଭୋକ ଆଇରେ ଡିର୍ ଚକ୍ସି ରେ ମୂର୍ଖ। ଯେ ଉପରକେ ଚଘାବ ନା। ଗଛ୍ ଛାଇ କେଁ। ये जो इंसान है, ये बहुत ही ज़्यादा कमीना है। ତୋକେ ପ୍ୟାର କରିବି କୁଞ୍ଚୁମ କୁଞ୍ଚୁମ। କାଣା ରୁପୁଛୁ? ସିମି, ସିମି। ଇଆଡ଼େ ଆସ, ଇଆଡ଼େ। ଦେଖୁଥିବ, ଏଇଟା କର୍କୁଟ ବୁନ୍ଦ, କର୍କୁଟ କାଙ୍କଡ଼। କେତେବେଲକେ ଆଏବ ବୋଲା ବୋଲି ନି କରି କେଁ? ଜଲଦି ଆସତେ କି ନାଇଁ? ହେନ୍ତି ହେଲେ ତ ଇଟାକେ ଇ ଗଛ୍କେ ଚଘେଇ ଦେବ ନା। ଗୋଟେ ଅଲଗା ହେବା ନା। ହେଟା ବି କିଛି, ହେ ତଲେ ବି ଅଛି କିଛି ହେଟା। ହଏ।